ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ସୋ ଫ୍ରେଣ୍ଡସ୍, ଆଜିର ବ୍ଲଗ ଆପଣମାନଙ୍କର ହିସାବରେ। ଆପଣମାନଙ୍କର ହିସାବରେ କାଏଁ ଯେ କହୁଛେଁ, ଶୁନ ଫ୍ରେଣ୍ଡ। ସୋ ଫ୍ରେଣ୍ଡସ୍, ମୁଇଁ ଯେନ୍ତା ଭିଡିଓ ଅପଲୋଡ କଲେ ବି ଆପଣମାନେ ଦେଖୁଛ, ଲାଇକ୍, ସେୟାର, କମେଣ୍ଟ କରୁଛ। ସୋ ଫ୍ରେଣ୍ଡସ୍, ଆମର ବି ତ ଫର୍ଜ ଅଛେ ନା, ଆପଣମାନଙ୍କର କିଛି କଥା ଶୁନବାର ଲାଗି। ଆପଣମାନଙ୍କର ବି ଇଚ୍ଛା ଥିବା, କାହାର ରିଲ୍ସ ଦେଖବାର ଇଚ୍ଛା ଥିବା, କାହାର କମେଡି ଦେଖବାର ଇଚ୍ଛା ଥିବା, କାହାର ବ୍ଲଗ ଦେଖବାର ଇଚ୍ଛା ଥିବା। ସୋ ଫ୍ରେଣ୍ଡସ୍, ଇ ଭିଡିଓରେ କମେଣ୍ଟସ୍ କରବେ, ଯେନ୍ଟା ବେଶୀ କମେଣ୍ଟ ଆସବା, ସେ ହିସାବେ ଭିଡିଓ ବନାମା। ଧରି ନିଅ, ଆପଣକେ ଯଦି ରିଲ୍ସ ପସନ୍ଦ ବଏଲେ ରିଲ୍ସ ଭିଡିଓ ବନ ଦା ଲେଖବେ, ଆଉ କମେଡି ଯାହାକେ ପସନ୍ଦ ସେମାନେ କମେଡି ଭିଡିଓ ବନ ଦା ଲେଖବେ, ଆଉ ଯାହାକେ ବ୍ଲଗ ପସନ୍ଦ ସେମାନେ ବ୍ଲଗ ବନ ବଲବେ। ସୋ ଫ୍ରେଣ୍ଡସ୍, ଏନ୍ତା ହିସାବରେ ଯେନ୍ତି ବେଶୀ କମେଣ୍ଟ ଥିବା, ସେ କମେଣ୍ଟର ଭିଡିଓ ଆମେ ସିଓର ବନାମା। ଏନ୍ତା ନିସେ ଯେ ଖାଲି ଗୁଟେ ଖାଲି ଭିଡିଓ ବନାମା, ଇଟା ତିନଟା ପ୍ରୋସେସ ରଖମା। ଯେନ୍ଥିରେ କି ବେଶୀ କମେଣ୍ଟ ଆସବା, ସେଟା ପହଲା ବନାମା, ଆଉ ଯେନ୍ଥିରେ କି ମିଡିୟମ ଆଏବା କମେଣ୍ଟ, ସେଟା 2 ନମ୍ବର ବନାମା, ଆଉ ଗୁଟେ ଯେନ୍ଟା କି 3 ନମ୍ବର, ଯେନ୍ଟା କି କମ୍ କମେଣ୍ଟ ଆସବା, ସେତି 3 ନମ୍ବର ବନାମା। ସୋ ଫ୍ରେଣ୍ଡସ୍, ଏନ୍ତା ହିସାବେ ଭିଡିଓ ବନାମା। ଆଉ ମୁଇଁ ତ ନାଇଁ ଜାନବାର ଏନ୍ତା ହିସାବେ କୌଣସି ୟୁଟ୍ୟୁବର କି ଇନଷ୍ଟାଗ୍ରାମର ଭିଡିଓ ବନେଇକରି ପୋଷ୍ଟ କରିଛନ୍, ମୁଇଁ ନାଇଁ ଦେଖବାର ତେଲ୍। ମୁଇଁ ଭାବଲି କି ମତେ ଏତେ ଲାଇକ୍ ସେୟାର କରୁଛ ମୋର୍ ଭିଡିଓକେ, ଆଉ ମତେ ଏନ୍ତା ପ୍ୟାର ଦଉଛ, ସେ ପ୍ୟାର ଲାଗି ମୁଇଁ ଆପଣମାନଙ୍କର ଲାଗି କିଛି କରିମି ବୋଲି ଭାବଲି ଆଉ ଇ ଭିଡିଓଟା ବନାଲି। ସୋ ଫ୍ରେଣ୍ଡସ୍, ଜଲଦି ଜଲଦି ଜୁନ୍ କମେଣ୍ଟ ବକ୍ସକେ ଆପଣମାନଙ୍କର ଦିଲ ସେ ଲେଖବେ, ଆପଣମାନକେ କେନ୍ଟା ପସନ୍ଦ। ତ ସେ କମେଣ୍ଟ ଯେନ୍ଟା ବେଶୀ ଆବା ଫ୍ରେଣ୍ଡସ୍, ସେଥିର ପହଲା ଭିଡିଓ ବନାମା। ସୋ ଫ୍ରେଣ୍ଡସ୍, ଜଲଦି ଜୁନ୍ ଆଉ କାଣା ଦେଖିଲେ କମେଣ୍ଟ ବକ୍ସକେ ଜୁନ୍, କମେଣ୍ଟସ୍ କରବେ। ଜୁହାର, ଜୟ ମା ସମଲେଇ।